ଆଜ୍ ମଙ୍ଗଳବାର ବରଗଡ଼ ପଞ୍ଚାୟତ କଲେଜ କ୍ୟାମ୍ପସ କମିଟି ଲାଗି ଛାତ୍ର କଂଗ୍ରେସ ସଭାପତି ଅନିଶ କୁମାର ବାରିକ ଆଉ ଦୁଇ ଜଣ ଉପସଭାପତି ଅରୁଣ ଷଣ୍ଢ ଆର୍ ଦିଲୀପ ସାହୁର ନାଁ ଘୋଷଣା କରାଯାଇଛି। ଜିଲ୍ଲା କଂଗ୍ରେସ ସଭାପତି ଗୌରବପତି ଆଜାଦ ଆଜ୍ ଇତିର୍ ଖବର ଦେଇଛନ୍। ଛାତ୍ର କଂଗ୍ରେସକେ ପଞ୍ଚାୟତ କଲେଜନେ ମଜବୁତ କରବାର ଲାଗି ଏହି ପଦକ୍ଷେପ ନିଆଯାଇଛେ ବୋଲି ଜିଲ୍ଲା ସଭାପତି କହିଛନ୍। ଆସବାର ଦିନକେ କଲେଜନେ କମିଟି ଗଠନ କରବାର ସାଙ୍ଗେ ଭିନ୍ନ ଭିନ୍ନ ଛାତ୍ରମାନଙ୍କର ଭଲର ଲାଗି କାର୍ଯ୍ୟକ୍ରମମାନେ ହାତକେ ନିଆଯିବା ବୋଲି ନୂଆ ସଭାପତି ଅନିଶ କୁମାର ବାରିକ କହିଛନ୍। Bureau report, Odisha news express. ଏନ୍ତା ସବୁ ବରଗଡ଼ ଲୋକାଲ ଖବରମାନେ ଜାନବା ଲାଗି ଦେଖୁଥାନ୍ ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ।